ଆନ୍ଧିରି ଦୁଇଟା ଆନଭେନିକେ ଦେଖି ଆସଲେ ଯେ ଏତ୍କି ସାମାନ ପତ୍ର ଘିନି କରି ଆନବେ ବୋଲିକେ ମୁଇଁ ବି ଭାବି ନାଇଁ ଥାଇ। ହେ ଗାଇସ୍, ମୁଇଁ ଆପଣଙ୍କ ପିଆରା ଫରଜନା ବ୍ଲଗର। ଆଶା କରୁଥିମି ଆପଣ ବହୁତ ଖୁସି ଥିବେ, ମୁଇଁ ବି ଭଲରେ ଅଛେ। ତ ଆଜି ସକାଳ 7 ବଜେ ସେଠି ଉଠସି ମୁଇଁ, ବାଥରୁମ୍ ଆଡ଼େ ଟିକେ ଯାଇସି, ଆର୍ ବାଥରୁମ୍ କରି ସାରଲା ପରେ ବାହାରକେ ଟିକେ ବାହାରସି ବଲସି ମୁଇଁ, ଆର୍ ଲିଫ୍ଟ ନେ ପଳେଇ ଯାଉଛେ ତଲକେ। ବାହାରକେ ଆସିକି ଦେଖସି ଯେ ବର୍ଷା ଟିକେ ଟିକେ ପଡୁଥିସି ଭୁରି ଭୁରି। ବର୍ଷା ତ ପଡୁଛେ, ହେତେ କେନେ ଯାଇ ନି ହୁଏ, ତ ମୁଇଁ ଗାଧା ଫାଧା ହେଇକି ରେଡି ଫେଡି ହେଇଯାଇସି। ଆର୍ ଆଜି ଆସୁଛନ୍ ଆନଭେନିକେ ଦେଖବାର୍ ଲାଗି ଆନଭେନିର୍ ଦିଦି ମାନେ। ବର୍ଷା ଟିକେ ଛାଡ଼ଲା କେ ଦୁକାନକେ ମୁଇଁ ଇଟା ସରଫ ଘିନି ଆଇଛେ। ପିନ୍ଧଲା ପ୍ୟାଣ୍ଟ ସାର୍ଟକେ କାଚି ଦେବା ଆନ୍ ଦିଦି, ହେତେ ଲାଗି ସରଫ ନେଇ କରି ଯାଉଛେ ମୁଇଁ। ତାପର ହସ୍ପିଟାଲ ବ୍ରେକଫାଷ୍ଟ ଦଉଥିସନ୍, ହେତେ ଲାଗି ମୁଇଁ ଟିକେଟ ଧରି କରି ଯାଉଛେ। ଆର୍ ତମେ ଦେଖି ପାରୁଥିବା ଇ ବ୍ୟାନର ନେ ଜାଣା ଲେଖା ହେଇଛେ, ଇଟା ସେଇ ହିସାବେ ଦିଆଯାଇଛେ, ଯେନ୍ ଦିନ ଜାଣା ଦେବା କଥା ସେଟା ଦିଆଯାଇଛେ। ଇନେ ପୁରା ଫୁଲ ଡିଟେଲ୍ସ ଦିଆହେଇଛେ। ଆର୍ ଆଜି ମିଲଥିସି କଦଲୀ ଆର୍ ସୁଜି ଉପମା ଆର୍ ଚନା, ଆର୍ ଚନା ଝୋଲ ଆର୍ ଅଣ୍ଡା ତିନଟା। ହସ୍ପିଟାଲ ବ୍ରେକଫାଷ୍ଟ ମୁଇଁ ଖାଇଦେସି, ଆର୍ ଆନ୍ ଦିଦି ଆର୍ ଆନ୍ ଭେନିର୍ ଲାଗି ମୁଇଁ ଇଟା ଟିଫିନ ନେଇ ଆଇଛେ ଇନାକେ। ଆରୁ ଆଜି ଆନ୍ ଭେନିକେ ଆର୍ ଗୋଟେ ଟେଷ୍ଟ କରବାର୍ ଥିସି, ତ ସେଥିର୍ ଲାଗି ଇଟା OPD ticket କରି ଆଇସି ଇ ପାଖକେ। ତାପର 12 ବଜେ ସେ ମୁଇଁ କର୍ତ୍ତବ୍ୟ ଫାଉଣ୍ଡେସନ ଭାତ ଇଟା ଆନି ଯାଇସି। ଫାଉଣ୍ଡେସନର ଟିକେଟ ହେଲା ଦିନେକ ଛାଡ଼ି ଦିନେକ ଏନ୍ତା ୱାର୍ଡକେ ଦଉଥିସନ୍। ତାପର ସେଇ ଟାଇମ ନେ ଦିଲ୍ଲୀର ଆନ୍ ଦିଦି ଦୁଇଟା ବି ପଲେଇ ଆଇଥିସନ୍ ନେ। ଯେତେ ସାମାନ ପତ୍ର ଧରି ଆଇଥିସନ୍ ଯେ ପାଗଲ ହେଇଯିବ। ଚୁଡ଼ି, ମାଲି ଆରମ୍ଭ କରି, ରାଖୀ ରୁଖା ଆରମ୍ଭ କରି, ସାବୁନ ପତ୍ର ଆରମ୍ଭ କରି ସବୁ କିଛି। ହେତ୍କି ଦୂର ଆଇଛନ୍ ବୁଆ। ନିଜର ଭାଇ ଲାଗି କିଛି ସାମାନ ପତ୍ର, ନିଜର ଭାଞ୍ଜିର ଲାଗି, ନିଜର ନାତି ନତନ ବି ଅଛନ୍ ଯେ ଗାଁ ନେ, ହେଥିର୍ ଲାଗି ଏତ୍କି ସାମାନ ପତ୍ର ଧରିକି ପଲେଇ ଆଇଛନ୍। ନିଜର ଭାଇକେ ତ ଦେଖି ଆଇଛନ୍, ଆଇଛନ୍। ଏବେ ଗାଁ ଭୁଇଁକେ ଯିମୁ ବୋଲେ ସବୁ ସାମାନ ଧରିକି ଯିବା ପଡ଼ବା ଆମକେ। ବିସ୍କୁଟ ମିକ୍ସଚର ସାଙ୍ଗେ ତାର ସାଙ୍ଗେ ସାଙ୍ଗେ ମୋର୍ ଭଞ୍ଜା ମନ ଲାଗି ଆର୍ ମୋର୍ ଲାଗି ଗୋଟେ ଟି-ସାର୍ଟ ଗୋଟେ ଆନି ଦେଇଥିସନ୍। ତାପର 4 ବଜେ ସେଟା ଆମେ ହସ୍ପିଟାଲ ୱାର୍ଡରୁ ବାହାରି କରି ଆନ୍ ଦିଦି ମନ ସାଙ୍ଗେ ଏଟା ବୁଲି ଯାଉଛୁଁ। କାଲି ବି ଇଆଡ଼େ ବୁଲି ଆଇଥିସୁଁ ଆନ୍ ଦିଦି, ମୁଇଁ ଆର୍ ମେହେନ୍ଦି କରି ଯେ ଆଇସ୍କ୍ରିମ ଗୋଟେ ଗୋଟେ ଖାଇଲୁ। ଆର୍ ଆଜି ବି ଆନ୍ ଦିଦି ମନ ସାଙ୍ଗେ ସବୁବେଳେ ଏଟା ଆଇସ୍କ୍ରିମ ଗୋଟେ ଗୋଟେ ଖାଇସୁଁ। ଆର୍ ଆନ୍ ଦିଦି ଆଇସ୍କ୍ରିମ ଖାଇ କରି ଆର୍ କୋଲ୍ଡ କଫି ଗୋଟେ ପିଉଛେ। ଆର୍ ଇଆଡ଼େ ଯେ ଆର୍ ଗୋଟେ ଦିଦି ଜୁସ୍ ପିଉଛନ୍। ତାପର ଆର୍ ଟିକେ ଆଗକେ ଗଲା ପରେ ଫ୍ୟାନ୍ସି ଷ୍ଟୋର ଦୁକାନ ଗୋଟେ ଦେଖବାର୍ ଲାଗି ମିଲସି। ବାହାରେ ଥିବା ଚୁଡ଼ି ମନକେ ଦେଖି କରି ତ ଆନ୍ ଦିଦିର ମନ ଢକ୍ ମହକ ହେଇଯାଇସି। ତ ହେଥିର୍ ଲାଗି ଦେଖବାର୍ ଲାଗି ପଲେଇ ଆସୁ ଭିତରକେ। ତାପର ଇ ଦୁକାନୁ ଚୁଡ଼ି ତାର ସାଙ୍ଗେ ସାଙ୍ଗେ ଆର୍ କିଛି କିଛି ବି କିନି ପକାସୁଁ ଆମେ। ତାପର ହସ୍ପିଟାଲ ଯିବା ବେଲେ ଇ ଦୁକାନ ଆମେ ଗୁପଚୁପ ଖାଇସୁଁ। ଗୁପଚୁପ ଖାଇ ସାରଲା ପରେ ଆମେ ପଲେଇ ଯାଉଛୁ ହସ୍ପିଟାଲକେ। ତ ଆଜି ଲାଗି ଏତ୍କି ଏକା, ଟାଟା, ବାଏ ବାଏ।